ଜୁହାର ସମସ୍ତଙ୍କୁ, ଫିର୍ ଘାଏ ୱେଲକମ୍ କରୁଛେଁ ମୋର୍ ନୂଆ ଭିଡିଓରେ। ତ ଇଟା ବାହାରି ଯାଇଛନ୍ ମାମା ବରାତି ଯିବାର୍ ଲାଗି। ତ ଇଟା ସେ ଝିଅ ଘରେ ଇଟା ବାହାର କଲି କୁହ ତ। ତ ଆଜି ନିକା ଇଟା ଫିର୍ କାଣା କରସନ୍, ଗାଲ୍ ସେକସନ୍ ସାଏଦ୍। ତ ଇଟା ଗାଲ୍ ସେକା ସେକି ଚାଲିଛେ। ତ ଇଟା ଭାଡ଼େ ଗାଲ୍ ସେକୁଥିଲେ ବେଲେ ଇଟା ଆମେ ବି ଇଟା ବରାତି ଡାଇରେକ୍ଟ ରେଡି ସେଡି ହେଇକରି ଇଟା ଆମେ ବାହାରି ଯାଇଛୁଁ ଯିବାର୍ ଲାଗି। ତ ଇଟା ଆମେ ଟ୍ରାଭେଲର୍ସରେ ଇଟା ଆମେ ବସି ଯାଇଛୁଁ। ଚାଲ ଯିମା ଆମେ ବରାତି। ତ ଇଟା ଆମେ ବରାତି ଯାହାକେ ବି ଇଟା ଆମେ ପହଞ୍ଚି ଗଲୁନ। ତ ଇଟା ଯାଉଛୁଁ ଆମେ ନାଚି ନାଚି। ସୋ ନାଚି ନାଚି ଗଲା ବେଲେ ଆମର୍ ଆରୁଷିର ଦେଖ କେନ୍ତା ଢୋଲ୍ ବଜଉଛନ୍ ଯେ, ଟିକେ ଶୁନ। ତ ବରାତି ନୁ ଆମେ ହେନକେ ପହଞ୍ଚି ଗଲୁ। ଖାନା ପିନା ସରଲା ପରେ ଇଟା ପୁରା ଅନ୍ଧାର ହେଇଯାଇଥିଲା। ତ ସୁନୁ ଦେଖ, ତାର୍ ବାପା ଇଟା ବାହାରେ ଅଛନ୍ ବୋଲେ ଡାକୁଛେ, "ବାପା, ବାପା, ଆସ" ବୋଲିକରି। ତ ଇଟା ଆମେ ଗାଡ଼ି ନୁ ଆମେ ବସି ଯାଇଛୁଁ ଘରକେ ଯିବାର୍ ଲାଗି। ଜଲ୍ଦି ଏକ୍ଚୁଆଲି ଆମେ ଘରକେ ଆମେ ପଲାଲୁ କୁହ ତ। ତ ଘରକେ ଗଲା ପରେ ଆମର୍ ଡାନ୍ସ ଭିଡିଓ ମାନେ ଦେଖାମି ହେଲା, କେନ୍ତା କରି ନାଚିଲୁ। ଇଟା କାନଟା ଦେଖୁନ୍ କେନ୍ତା ଦରଜ କରୁଥିଲା ନ। ତ ଦେଖୁନ୍, ତ ଇଟା ସୁନୁର୍ ବାପା ବି ଇଟା ବାହାରେ ଥିଲେ ବେଲେ ଇଟା ତାକୁ ଭିଡିଓ ସୁଟ୍ କରି ପକାଲି। ତ ଘରକେ ଗଲା ପରେ ଆମେ ଡାନ୍ସ ଦେଖ।